ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇଥିବେ। ଆଏଜ୍ କିନି ଆମେ ସକାଲୁ ସକାଲୁ ଯେନ୍ ଆସ୍ଲୁ, ପୁରା କଡ଼କଡ଼ାତିଲ୍ ଶୀତରେ ପୁରା ଇ ଟାଇପ୍ର ଥଣ୍ଡା ଲାଗୁଥିଲା। ଆସ୍ଲା ପରେ କିନି ମୁଇଁ ଗଲି ବ୍ୟାଙ୍କ, ଆରୁ ଦେବ୍ର ଖାତା ଖୁଲାବାର ଥିଲା, ହେଥିର୍ ଲାଗି ଗନି ବ୍ୟାଙ୍କ। ତାପରେ ମୁଇଁ କିଛି ଭିଡ଼ିଓ ବି ନାଇଁ ବନାଲି। ଏବେ ଜଷ୍ଟ ଆସ୍ଲୁ କେ ଦେବ୍ ବୋଇଲେ, ଚାଲ ଖେତ୍ ବାଟେ ଯାଉଛେଁ ମୁଇଁ, ଯିବ ହେଲେ ବୋଲି। ତ ମୁଇଁ ଭାବଲି ଚାଲ, ବହୁତ ଦିନ ହେଲା ଆପଣମାନଙ୍କୁ ଆମର୍ ଖେତ୍ ନାଇଁ ଦେଖାବାର୍, ତ ଦେଖେଇ ପକାସି ଘାଏ। ଆମର୍ ଘର୍ ଯେବେ ବି ଯାଏସି କିନି ମତେ ସବୁଦିନ କହେସନ୍, ନାଇଁ ଯା, 2 ଦିନ ରହିଯା, 2 ଦିନ ରହିଯା। ମାନେ ଆଏଜ୍ ବି କହୁଥିଲେ ଓ 2 ଦିନ ରହିଯା ବୋଲିକରି, 2 ଦିନ ସେଟା ବି ଜାନିଛ, ମାନେ ଗୁଟେ କପଡ଼ାରେ ବି 2 ଦିନ ରହିଯାଏତି ପରେ, ଦେଖ କଥା। ଆରୁ ଆମ ମଝିଆ ମା ତ ନାଇଁ ଆଖା ଯା, ନାଇଁ ଆଖା ଯା ବୋଲସି। ତ ସଭେ ହିଁ କହୁଥିଲେ ନାଇଁ ଯା ବୋଲି। ତାପରେ ମୋର୍ କାମ୍ ଅଛି ବ୍ୟାଙ୍କରେ, ବହୁତ ଜରୁରୀ କାମ୍ ବେନି। ତାପରେ ମୁଇଁ କହିକରି ପଲେଇ ଆସ୍ଲି। ତ ଥଣ୍ଡାରେ, ବହୁତ ଥଣ୍ଡାରେ ଆସ୍ନୁ। ଆର୍ ଆୟୁ ଅଂଶିକାର ଆଏଜ୍ ଏକ୍ଜାମ୍ ଥିଲା, ତ ଆୟୁ ଅଂଶିକା ଯୋଉ ତ ତୁଇ ନାଇଁ ଯା ବୋଲିଥିଲେ। ନାଇଁ ଆବାର୍, ଅନ୍ the we ବୋଲଛି, ଅନ୍ the we. ମୁଇଁ ପୁରା 5-6 ଦିନ ହେଇଗଲା କିନି ବ୍ୟାଙ୍କର କାମରେ ପୁରା ଘାଣ୍ଟି ହେଇଯାଉଛେଁ ବହୁତ, ମାନେ। ଓ। ଦେଖ ତ ବେଟ୍। ଲେଖଲା ରେ, ଲେଖଲାଟା, ଲେଖଲାଟା ରେ, ଠିକ୍ ରେ। ତ ଚାଲ ଫିର୍। ସେ ଖୁଟି ଥି ଚାବି ଅଛି ରେ। ଝୁଲା ମୁନା ଗୋଟେ ଧରିକରି ମୋର୍ ଟୁକିଲ। ଯା, ଝୁଲା ମୁନା ରଖିକରା ଯିବୁ ହେଲେ ଖେତ୍କେ, ଖେତ୍କେ। ସଜନୀ ରେ ସଜନୀ, ତୋର୍ କାଏଁ ଗୁଣ ଗାଏମି, ଗୋଡ଼ନୁ ମୁଡ଼କେ ତୁଇ ତ ଧନ ଗୁଟା ସୁନ୍ଦରଟା। ଏ ସଜନୀ ରେ ସଜନୀ, ତୋର୍ କାଏଁ ଗୁଣ ଗାଏମି, ଗୋଡ଼ନୁ ମୁଡ଼କେ ତୁଇ ତ ଧନ ଗୁଟା ସୁନ୍ଦରଟା। ପୁରା ମାନେ ମତେ କିନି ଜଣେ କମେଣ୍ଟ କରିଥିଲେ ଯେ ଦିଦି, ଏବେ ତମର୍ ଭିଡ଼ିଓ ବୋର୍ ଲାଗୁଛେ ନା, ଦେଖବାର୍ ଲାଗି ଆର୍ ଭଲ୍ ନାଇଁ ଲାଗବାର୍ ବୋଲି। ତ ପହଲା କଥା ଦେଖ, ଆଗେ ମୁଇଁ ତଲକ୍ ବଲକ୍ ଏନ୍ତା କରି କରି ଖୁବ୍ ଭିଡ଼ିଓ ବନାଏଁ, ସେଟା ଗୁଟେ ମୋର୍ ସ୍କିପ୍ ହେଇଯାଇଛେ, ମାନେ ମୁଇଁ ହେନ୍ତା ନାଇଁ ଏଖା ବନେଇ ପାରବାର୍, ବହୁତ ସିରିୟସ୍ ବାଲା ରହୁଛେଁ। ସେକେଣ୍ଡ କଥା ହେଲା ଯେ ସେ ଘର୍, ସେ ଦୁଆର୍, ସେ ମଣିଷ୍ କେ କେତେ ଥର ଦେଖିବେ? ଲୋକ୍ କେ ବହୁତ ସାରା ଅପସନ୍ ଅଛେ ଯେ ଦୁନିଆ ବୁଲବାଟା। ଦୁନିଆ, ଚପଲ ପିନ୍ଧି ତ ସ୍ୟାଣ୍ଡେଲ ପିନ୍ଧି କରି କାଏଁ ଆସ୍ଲୁ? ଦୁନିଆ ବୁଲବେ, ନୂଆ ନୂଆ ଜାଗା ଦେଖିବେ, ବହୁତ ସାରା ଅପସନ୍ ଅଛେ। ତ ମୁଇଁ ବି ବୁଝୁଛେଁ ସେ କଥାକେ, ମୁଇଁ ବି ଜାନିଛେଁ ଯେ ସବକେ ଭଲ୍ ନାଇଁ ଲାଗୁଥିବା, କାରଣ ମତେ ବି ଭଲ୍ ନାଇଁ ଲାଗବାର୍, ଖାସ୍ କରି ମତେ ବି ଭିଡ଼ିଓ ପୋଷ୍ଟ କରବାକେ ଇଚ୍ଛା ନାଇଁ ଲାଗବାର୍। ମୁଇଁ ଏବେ କିନି ଭିଡ଼ିଓରୁ ଅଧିକା ଟେଲରିଂରେ କାମ୍ କରମି ବୋଲଛେଁ, ଆର୍ ଭ୍ଲଗ୍ ଭିଡ଼ିଓ ଯେନ୍ତା ବି ହେଲେ ମୁଇଁ ଆଗ ଦୁଇଟା ପୋଷ୍ଟ କରିଥିନି, ଯାହା ଗୁଟେ କରିକରି ବି ଭିଡ଼ିଓ ପୋଷ୍ଟ କରିଥିନି। ଏବେ ମୁଇଁ ବହୁତ ସୁଇଟ୍ ସୁଇଟ୍ ମେମୋରି ବନାମି, ଯେନ୍ତା କି ଆମେ କାହିଁ ବୁଲି ଯାଉଛୁଁ, ଆମର୍ ଘରେ କିଛି ଫଙ୍କସନ୍ ହଉଛେ, ଯେନ୍ତା କି ଆମେ ଭବିଷ୍ୟତରେ ଯେ ବସିକରି ଦେଖିପାରମା, ହେଁ। ଗୁଏଲ୍ ଝଗର୍, ଇ ସବୁ କଚ୍ କଚ୍, ଇ ସବୁ ଜିନିଷ୍ ଆର୍ ମୁଇଁ ଭିଡ଼ିଓରେ କିଛି ବି ପୋଷ୍ଟ ନାଇଁ କରେ ନା। ତାପରେ କମେ ଧମେ ତ ଟିକେ ଥପ୍ ହେଇଯିବା, କାଏଁଥିର୍ ଲାଗି ଆର୍ ହେନ୍ତା ବି ଇଛନ୍ ମତେ ବିଶେଷ କିଛି ଆବଶ୍ୟକ ନାଇଁ ଲାଗ୍ବା। ନାଇଁ। ତ ଖେତ୍କେ ଯିବୁ ବେଲେ ଚାଲ୍, ନାଇଁ ହେଲେ ନାଇଁ ଚାଲ୍। ଦୁଇଟା କଥା, ତୁଇ ଯିବୁ କି ନାଇଁ ଯିବୁ ହେଟା କହ। ଆର୍ ଚକୋଲେଟ୍ ଖାଇ କରି ତ ମୁଇଁ କାହାର ପେଟ୍ ପୁରବାଟା ନାଇଁ ଦେଖବାର୍। ନି ଚାବ୍, ନି ଚାବ୍, ଖରାପ ହେଇଯିବା। ତ ବସ୍, ସୁଇଟ୍ ସୁଇଟ୍ ମେମୋରି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆରୁ କିଛି ବି ରେସିପି ଯଦି ବନାମି, ନୂଆ କିଛି ବନାମି ବେଲେ କିନି ଆପଣମାନଙ୍କ ସାଙ୍ଗେ ସେୟାର କରମି, ନାହେଲେ ଡେଲି ଭ୍ଲଗ୍ ମୋର ଆର୍ ନାଇଁ ଆସେ ନା। ଆରୁ ମୁଇଁ ହେଥିର୍ ଲାଗି ଦିନକ ଗୁଟେ ହିଁ ଭିଡ଼ିଓ ପୋଷ୍ଟ କରୁଛେଁ। ଟମି ବାବୁ, ଇ ଚପଲ ପିଟି ପିଟି, ଚପଲ ପିଟି ପିଟି। ଏ, ଯିବୁ କି ନାଇଁ କହ, ଯିବୁ କି ନାଇଁ? ଚାଲ୍, ଗାଡ଼ି ଥି ବସ୍ ଯା। ଚାଲ୍, ଗାଡ଼ି ଥି ବସ୍। ନର୍ଦି ନର୍ଦି ଯିବା, ପଛେ ପଛେ ନର୍ଦି ନର୍ଦି ଯିବା। କେଡ଼େଟା ପ୍ୟାଣ୍ଟ ଗୋଟେ ପିନ୍ଧଛନ୍ ବାବୁ, ମରିଯିବ। ଚାଲ୍। ନାଇଁ ବୋଲଛି, ନାଇଁ ବୋଲଛି, ଦେଖିଛ, ଦେଖିଛ। ଚାଲ, ଚାଲ, ପଛେ ପଛେ ନର୍ଦି ବା ହେ, ଚାଲ। ଚାଲ, ହୋ। ନାଇଁ ବୋଲଛେ ହେ। ନାଇଁ ଯେ, ନାଇଁ ଯେ, ଦେଖୁଛ କେନି ଶୁଇ ଦଉଛେ। ନାଇଁ ଯେ ହୋ, ଛାଡ଼ ହୋ। ବସ୍, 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 ବସ୍। ନେଇ ଯେ ହେ। ବସ୍। ମୁଇଁ ତ ଯେନ୍ତା ଡ୍ରେସ୍ଟେ ଆଜ୍ ପିନ୍ଧି ରହିଛେଁ ଯେ ଟେକି ଟେକି ଚାଲବାର୍ ଲାଗି ପଡ଼ବା। ତ ଫାଇନାଲି ଆମେ ଖେତ୍କେ ପଲେଇ ଆସ୍ଲୁ ଇଟା। ଚାଲ ଟମିଆ। ତ ଏଟା ହଉଛେ ଆମର୍ ଖେତ୍ର ଘର୍, ଯେନ୍ଟା କି ଆପଣମାନେ ଦେଖା ପାଉଛନ୍। ଏଟା ହଉଛେ ଆମର୍ ଖଲା। କେତନି କେତେ ଥର ଦେଖିଛେଁ, ଆଜ୍ ପହେଲା ଟାଇମ୍ ଥୋଡ଼ି ଆଜ୍ଞା କହ। तुम्हारे ही नजरों ने हमको जाना। ବନସୁଲା ଗୁଟେ ନାଇଁ ଦିଶବାର, ବନସୁଲା। ଖା ଗୋ ମା, ଖା ଗୋ, କେତେ ମା ମା କହୁଛି ସେଟା। ଏକ୍ଚୁଆଲି ଆମେ ଖେତ୍କେ କିନି ରେହେଲ୍ ତୁଲବାର୍ ତ ଗୁଟେ ବାହାନା ଏ, ଇଟ୍ ଦେଖି ଆଇଛୁଁ, ଯେନ୍ନୁ କି ଆମେ ଇଟ୍ ନେବାର୍ ଅଛି କିନି, ତ ହେଥିର୍ ଲାଗି ରାସ୍ତାଘାଟ ଟିକେ ଭଲ୍ କରି ଦେଖିକରି ଯାଇଥିବ ବେଲେ ଇଟ୍ ନେଲା ବେଲେ ସୁବିଧା ହେବା। ତାର୍ ସାଙ୍ଗେ ଫିର୍ ରେହେଲ୍ ଦୁରା ତୁଲି କରି ଯିମା। ଯେନ୍ ବତରେ ଇଟା ବାଢ଼ୁନ୍ କଟା ଅଛେ କିନି, ଖାଲି ଡ୍ରେସ୍ ପୁରା ଅବସ୍ଥା ହେଇଯିବା, ଜାନୁଛ କିନି। ସେ ସୁକନି କଟା ଆର୍ ବାଢ଼ୁନ୍ କଟା। ଗୁଟେ କଥାଟେ କହେବେ ଆପଣମାନେ, କେନ୍ କେନ୍ ଛୋଟ୍ ବେଲେ ଏନ୍ତା ରେହେଲ୍ ଚୁରେ ଯାଇଛ କେଁ? ମୁଇଁ କିନି ଗଡୁ ଗୁଟେ ଧରମି, ଆର୍ ରେହେଲ୍ ବେର୍କେ ସମି ଆର୍ କିନି ଉର୍ଲି ଆନମି, ସିଝେଇ କରି ଖାଇଦେମି। କେନ୍ତା ମନୁଷଟେ ବାବୁ, ଆଗେ ଆଗେ ସବ୍ ଭାଗି ଯାଉଥିସନ୍। କପା ଜାଗାରେ ରେହେଲ୍ କଲେ ଲାଭ ଅଛି। ଆସିକରି କେନ୍ତା ଲାଗୁଛେ ଖେତ୍କେ? ଖୁସ୍ ଲାଗୁଛେ। କେନ୍ତି ଲାଗି? ରେହେଲ୍ ଖୋଲଛି କିନି। ଓହୋ, ହେଥିର୍ ଲାଗି। ନି ହେବାର୍ ତାଲ୍। ହେଲା ନା ହୋ, ହେ ଦେ, ଦେଖ, ଏଇଟା ଦେଖ। ନି ଜାନା, ଭିତରେ ନି ଜାନା, ହେ ବାଟେ ଚଲୁଁ, ଚାଲ। ଦେଖ, ଆମର୍ ଟମି ରେହେଲ୍ ଚୋରେଇଛେ। ଆରୁ ଏଜ୍ ଆମର୍ ଫଲ୍ ଚୋରି ଆସିଥିଲେ, ଗୋଟେ ଘର୍ ଦୁଇ ମାଝି ଯେ ମୁଇଁ ଲୁକିଥିଲି, ଆର୍ ସେମାନକେ ଆଜ୍ ପକଡ଼ିଛେଁ। ଦେଖ ଏଇଟା। ଏଇଟା ସେ ରେହେଲ୍ ଚୋରନି ମାନେ। ମକେ ନି ଦେଖବାର୍ ନା, ମୁଇଁ କଲ୍ କଲ୍ ଭିଡ଼ିଓ ବନଉଛେଁ। ସବୁଦିନ ଆସି ଆସି କରି ଚୋରି ଚୋରି ନିଅତ। ଗୋଟେ ଦିନ ତ ଲୁକଲି ଆର୍ ତ ଜଗିଛେଁ ଆର୍ କେଁ। ଆମେ ତ ରେହେଲ୍ ଚୁରଛୁଁ, ତମେ ଗୁଟେ ଲୋକର୍ ଟୁକିଲ୍ ଚୁରି ଆନଲ, ହେଟା ସୋର୍ ନାଇଁ ପାଇବାର୍ ନା। ସେଟା ଗୋଟେ ଅଛି ନା, ସେଟା ପରମ୍ପରା ଅଛି। ତମର ତ ଖାନଦାନରେ ଅଛି। ସବୁ ଖାନଦାନରେ ଅଛି ନା, ବାବା। ଏ ମା। ଏ ମା, ତୁଇ ନି ଉତରଲା ରେ। रग रग में इस तरह तू समाने लगा। ଏସୋ କାଣା ବଛେଁ ମୁଇଁ? ହାଁ? ଇ ତରା ତରା ହିର୍ ବନେଇ ଦେମୁ। ଆର୍ ଏଟାକେ ଖାଲି ବେଙ୍ଗନ ମିର୍ଚା ଚାଷ୍ କରାଯିବା, ହେଲଗୁନ୍ ଏନକେ। ଆର୍ ହେନକେ ଖାଲି ଫଲ୍। ଦେଖେଇ ବଳି ଦେଖନ। କାର୍ ମେହେଜି ଏନ୍ତା ନି, ଆମର୍ ମେହେଜି ଯେନ୍ତାଟା ଯେ। ସତେ ବାବୁ, ମୁଇଁ ତମର୍ ହୁରା ଖାବାର୍ ଲାଗି ଅଛି କେଁ ହୋ? ହେଁ? ହେଇଦି, ହେଇଦି, ହେଇଦି ଦେଖ। ହେଦି ରେହେଲ୍ ଚୁର୍ନି, ରେହେଲ୍ ଚୁର୍ନି, ରେହେଲ୍ ଚୁର୍ନି ଗୁଟେ ଦେଖ। ଦେଖ। ଆମର୍ କାର୍ ପିଲା ଟୁକେଲ୍ ତ ନାଇଁ ଚୁରାବା। ଗୁଏଲ୍ ନାଇଁ ଖାଇବ ଯେ କେନ୍ତା କରବ? ରେହେଲ୍ ଦୁଇଟା ହେଲେ ତୁଲିଛ କେ କହନି। ଖାଲି କିନ୍ଦ୍ରୁଛ, କିନ୍ଦ୍ରୁଛ, ମାଡ଼େ ସାବାଇ ଖାଲି କିନ୍ଦ୍ରୁଛ। ଜୁର୍ଲାଟା ଦିଶବାର୍ ନି ଆର୍ କାଁ କରିବ? ଆମକେ କାଁ ଦିଶଛେ ହୋ? ତମେ ତ କଇଁସିଟା ବି ଉର୍ଲି ଦେବା ଲୋକ। ଆର୍ ତୁଲୁ ବେଲା କି ଇଆଡ଼େ ଅଛେ ବେଲ, ଇଆଡ଼େ ଆସ କି ଇଆଡ଼େ ନାଇଁ ବୋଲଛ। ଏ ରେହେଲ କେନ୍ତା ଅଛେ ହୋ? ମସ୍ତ ଅଛେ। ଏ ମା, ଗଲା ବେଲେ ବନ୍ତୁରା ତୁଲମୁ ଗୋ। ହଁ। ବନ୍ତୁରା ଅଛେ। ବାଛି ବାଛି କରିବ ହେନ୍ତା ବାଛି। ଆମ ଟମି ଯେ। ଟମି। ନଦୀ ନଦିଆ ହେବା, ହଁ। ଗୁଟେ ଟମି। ହଁ, ଚାଲ। ଇଲୋ ଚାଲ, ଲାଗ ଗୁଟେ ପାର୍, ଆର୍ ଚାଲ, ହାଏ। କେନ୍ ବାଟେ ଅଛେ ଟମି? ଦେଖ। ଇ ଦୁଇ ଗୁଡ଼ିଆ ମାନେ ପଛେ ତୁଣ ଥିଲା ନେଇ ଆସେ ଗୁଟେ ଡାକେ। ହେ ଦୁଇ ଚାର୍ ଗୁଡ଼ିଆ ମାନେ ତାର୍ ତୁଣ ନେଇ ମାତର ଫିର୍ ବି ନଦୀ ଆସେ ଦେଖ। Very good. Very good, ବାଚ୍ଚା। ଗୁଟେ ଡାକେ ନଦୀ ଅଛି। କେନ୍ ବାଟେ ଅଛେ ଟମି? ଯେତେ ଦୂର ଥିଲେ ବି ମୋର୍ ଗୁଟେ ଡାକେ ହାଜର। ସିଆଡ଼େ ଥିଲା ହୋ, ଜୁଗଲା। ତମେ ଇଆଡ଼େ ନି, ହିଆଡ଼େ ନି କଲ ଧରି। ହେ, ଇ ଢାଣିଆଡ଼େ ତ ଜୁନ୍ତା ପହେଲା, ହେ, ଇ ଚାଲ, ଏମିତି ଚାଲ। ହେଟା ତମର୍ ଆଗ ଏ। ତମର୍ ଆଗରୁ ହେଟା ନାଁ ଲେଖିଥିଲି ହୋ। ମେହେନ୍ଦି ରଚି ଦେନି ବେଲକେ ତମକେ ନାଇଁ ଦେଖିଛେ। ତମେ ହାତକେ ଦେଖ କେଁ? କେତେ, ମୁଇଁ ତ ହେଟା ଫୁଲ୍ ସ୍ପଟିଂ ପିନ୍ଧିଥିଲି ହୋ। ଏତ୍କି ଏତ୍କି ନାଇଁ ଲଗେଇ? ହଁ। ହେଜି ଟୁକିଲ ବାଗି। ଲଗେଇଥିଲ କି ହାତେ ହାତେ ଖାଲି ଲଗେଇଥିଲ। ସରମ୍ ଟିକେ ଲାଗତା ନ। ନାଇଁ, ମୁଇଁ ତ କପଡ଼ା ତ ନାଇଁ ପିନ୍ଧି। ବୁଝ ଧନ। ହିଆଡ଼େ ହିଆଡ଼େ ବୋଲି କରିକିନି ଆମେ ଯେତେ ହିଆଡ଼େ ପଲେଇ ଆସ୍ନୁ ନା ଯେ ଇଛନ୍ ଜୁର୍ଲାଟା ଗୁଟେ ଦିସ୍ବାଟା ମୁସ୍କିଲ୍ ଏ। ଯେନ୍ ଆଡ଼େ ଦିଶୁଥିଲା ସିଆଡ଼େ ଯେ ଯେଇନି ନା। ଯେନ୍ଟା ସେ ମୋର୍ ପଛେ ହିଁ ଆସ୍ବା। ଟମି! ଟମି! ଧର ରେହେଲ ଦୁରା ମିଲବା ବାଇ ଲାଗୁଛେ। ହେଥିର୍ ଲାଗି କିନି ଭଗବାନ ତମକେ ଯେତ୍କି ଦେଇଛେ, ଯେନ୍ଟା ଦେଇଛେ, ହେତି ଖୁସ୍ ରହ। ଆର୍ ଅଧିକା ହେବା, ଆର୍ ଅଧିକା ହେବା, ଆର୍ ଅଧିକା ହେବା ବେଲେ କିନି କେତେବେଲେ ନାଇଁ ହୁଏ। ଆମେ ନି ଜାନୁ, ତମେ ଜାନବ। ଇଆଡ଼େ ଆନ, ଜରି ଆନ। ହେ ଆଡ଼ୁ ଆସ୍ନୁ ଯେ ଗୁଟେ ଗୁଟେ ଗଛ୍ କର୍ ତୁଲି ଆନିଥିଲେ ନାଇଁ ହେଇଥିତା କି? ତମକେ କେନ୍ ଡରସି କେଁ? ଦେଖ ପିଲେ, ଶୁଖିଥିଲା ବେଲକେ କିନି ଏନ୍ତା ମନୁଷ୍ ମାନେ କିନି ଶୁଖା ଭେଣି ବଲସନ୍ ଆର୍ ମୁଟା ହେଲେ କିନି ଘନା ମେଇ ବଲସନ୍। ଧର, ଧର ଇଆଡ଼େ। ତମକେ ଭେଲ ଛାଡ଼ି ଛୁଡ଼ା ବେଦା ଚାହାଡ଼ ଅଛି ବୋଲିକରି। ଆମେ ମନା କରୁଛୁଁ ନାଇଁ ଖାଅ ବୋଲିକରି କହ, ହେଁ? ନିଜେ ଖାଏବ ନାଇଁ, ପିଇବ ନାଇଁ, ନାକେ ସୁକନା ବେଟବ ଆର୍ ଲୋକ୍ ଖାଏଲା ପିଇଲା ଲୋକକେ କଥା ବାଛି ବାଛି କରି କହେବ। ତମର ଏତ୍କି ହିମ୍ମତ ହେଇଗଲା? ମୁଇଁ ଆନିଛେଁ ହିମ୍ମତ ହେବା ବି। ଏଇ, ତମେ ଆଇନଛ କେନା? ମୁଇଁ ଆଇନଛେଁ ତମକେ। ଓଏ। ମୁଇଁ ଆଇନଛେଁ ତମକେ। ହଁ? କଟି ହବ ନାଇଁ। ମୁଇଁ ସବୁ ମନୁଷ୍ ଧର୍ମ ପାଳନ କରସି। ଉଠେ ଦା କେତେ ହେବା ଯେ? ହଁ, ନା। ଦୁରା ତ ଦୁଲୁ ଦୁରା। ଘରକେ ଗଲେ ତମେ ରାନ୍ଧବ, ମୁଇଁ ଖୁରି ନା ମାଜମି କହିଦେଉଛେ। କ୍ୟା ଯେ? ମତେ ନି ରାନ୍ଧେ। ମୁଇଁ ବସେ କରି ମୁଇଁ ବି ନିଛେ, ହେଁ? ବସେ କରି, ବସେ କରି ଆନଛେ, ହେଁ? ମୁଇଁ କାମ ତମେ ଖାଲି ବସିଲ। ଦିମାଗ ଥକି ଯାଇଛେ, ମୁଇଁ ଥକି ଯାଇଛେ। କ୍ୟା କାମ କର, କ୍ୟା କାମ କର, କହି ଦେଖ ତ। ହେତକି ଲେଖା ପଢ଼ା କେନ୍ କଲା? ନିଜେ ଯାଇଥିଲ କି ନି? ମେହେଜି ପାସବୁକ୍ ଖୁଲିଗଲା ଦେନେ ମୁନୁଷ ନାଇଁ ଜାନା, ମୁନୁଷ ପାସବୁକ୍ ଖୁଲିଗଲା ଦେନେ ମୁଇଁ ଯାଉଛେଁ ଆର୍ କରିଦଉଛେଁ। ଟମି। ତମେ ତ କହିଲ। ତମକେ ଗୁଟେ ଦେମି ବେଲେ ହେତେବେଲେ କିରିଆ ପାରମି ଦେଖବ। ମୁଇଁ ଗୋଟେ ଖେଲି ବି ହେଲା। ଚାଲ, ବାଏ ବାଏ, ତତେ ଆର୍ ଖାଇ ଆସୁନି। हम आया था फल तोड़ने के लिए। ଆ ଦେଖ ପିଲେ, ଇମନଙ୍କର ହାତେ ଜରି ଅଛେ, ମୁଇଁ ନି ଜାନେ। ଯଦି ତାକର ମା କି ତାକର ବୁଆ ଯଦି ଗୁଏଲ୍ ଦେଲେ, ହେ ଲୋକ୍ ଜାନବେ। ଆର୍ ମୁଇଁ କିଛି ଜାନବାର୍ ନାଇଁ, ମୁଇଁ କିଛି ଦେଖବାର୍ ନାଇଁ, ମୁଇଁ କିଛି ଶୁନବାର୍ ନାଇଁ, ମୁଇଁ ଖାଲି ଭିଡିଓ ବନେଇ ଦେଇଛେଁ। ନା, ଟେବୁଲ ଲଗାଛ ବୋଲେ ଏଇଟା ତୁଲୁଥିଲି ଗୁଟେ ଗୁଟେ। ହଁ। ଲାଲ ଗୁଲାପ ଫୁଲ ବିଛେଇ ଦେମି, ମୁଇଁ ତୋର ଆଇଲା ବାଟେ। ଏଟା ଗୋଟେ କାଁ ଗଛ? କେନ୍ଟା? ହେଟା କେଁ? ହେଟା ହେନ୍ତି ଗଛ ନା। ହେନ୍ତି ଗଛ ନା ସେଟା ବି। ଚାଲ୍ ରେ ଟମି, ଟମି, ଟମି। ବୁଆ, କେନ୍ତା କରି ଡେଗି କରି ଯିବାର ପଡ଼ବା ଯେ ରେ। ଏତ୍କି ଦେଖ, ବାଢ଼ୁନ୍ ଖାଲିଟା। ବାଢ଼ୁନ୍ ଆର୍ ସୁକନି। ଡ୍ରେସ୍ ତେ ଲାଗଲା। ଇଟା ଗୁଟେ କୁକୁର ଗୁଟେ ଗା ମା, ଖାଲି ଉଲେ ହେବାକେ ହଉଥିସି। ଘରକେ ଗଲେ ଡ୍ରେସ୍ ପାଲ୍ଟିବାର୍ ଲାଗି ପଡ଼ବା, ପୁରା କଟା କଟା ହେଇଗଲା ନା। ବୁଆ, ଚଲ ପିଲେ, ଘରକେ ଗଲେ ସିଝେଇ କରି ଖାଏମା। ଇଟା ଆମର୍ ଚୁଆଁ, ମାନେ କେନାଲ୍ ପାଖେ ଅଛି ତୁଲସୀ ଗଛ୍। ଇଟା ହଉଛେ ଆମର୍ ଜୁନା ଘର୍, ମାନେ ଖେତର୍ ଘର୍। ଆର୍ ଇଟା ସବୁ ହଉଛେ ମହୁଲ୍ ଗଛ୍। ମଦ୍ ପିଇଲେ ଖରାପ୍, ମହୁଲ୍ ବେଟଲେ ଭଲ୍। ତୁ ଧୀରେ ଧୀରେ ହେଇଗଲୁ ରେ ମୋ ମନର ସରକାର। ଟମି, କିନ୍ଦ୍ରି କରି ହିଆଡ଼ୁ, ହିଆଡ଼ୁ ଆ, ହିଆଡ଼ୁ କିନ୍ଦ୍ରି କରି ଆ। ଯା ହିଆଡ଼ୁ କିନ୍ଦ୍ରିବୁ ଯା। ହିଆଡ଼ୁ କିନ୍ଦ୍ର ଯା। ଯା ହିଆଡ଼ୁ କିନ୍ଦ୍ର ରା। ମୁଇଁ ବି ହାତ୍ ହୁତା ଟିକେ ଧୁଇ ହେସି, କସରତ୍ ଯିବା ନାଇଁ ହେଲେ। ଟମି, ଟମି, ଟମି। ଆରେ, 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 ଏ ଦେ, ଆ। ଆ, ଏଡ଼ା। ଆ, ଆ, ଆ। ଆରେ। ହେନ୍ତା ନାଇଁ, ତୁଇ ଆସବା ନା, ଆସବା ନା। ଆରେ। କେନ୍ ଥଣ୍ଡା ପାଏନ୍। ଆ, ଆ। ପୁରା। ଇଟା ଆମର୍ ଇନ ଡ୍ୟାମ୍‌ର ପାଏନ୍ ଆସୁଛେ। ଆ, ନୁ, ଆ, ଆ। ନାଇଁ ବୋଲଛି। ବୋଇ, ବୋଇ, ବୋଇ। ଖୁବ୍ ସେରାଟା। ଆନା, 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 ଆନା। କୁକୁର ଜନମ କେନ୍ ଦେଲା? ଆନା, ହଁ, ଜାନା, ଦେଖ, ଏବେ ଯିବା ନା। ମତେ କାଏଁ ଯେନ୍ତା ଲାଗ୍ସି ଯେ କିନି, ଇ ନଦୀ ତକ୍ ଭାଗି ଆସିଥିବା, ଆର୍ ନଏଦ୍ କେ ଦେଖଲା ଫେର୍ ସିଆଡ଼େ ପଲେଇଥିବା। ସେ ମାନ୍ଦିରେ ଛାଡ଼ି ଦେନି। ମତେ ତ ଅଲଗା ଟିକେ ଲାଗୁଛେ, ଅଲଗା ଫିଲ୍। ଦେଖୁଛ, ପୁଞ୍ଜକା ପୁଞ୍ଜକା ଲଟକିଛି। ଚલો, ଚલો, କୁଟନ ମାର ଖେତକେ, ଧାନ ଡୁଲି ମାନକେ। କେନ୍ ଫିର୍ ଆମର କମାଲା ଧାନ ଯେ ଲୋକେ ଦେଖି କରି କାଁ ଲାଭ କହ? ଆମେ କମେଇଥିଲୁ ବୋଇଲେ ଗୁଟେ ଲାଭ ଦେଖ। ନେଇ ଯା, ନେଇ ଯା, ଭାଗିଆ ନା, ନେଇ ଯା, ନେଇ ଯା, ମୁଇଁ ନେଇ ଯାଏ। दूर दूर के जितना नजर आता है, इतना हमारा है। ହଁ, ତମରଟା ହେ ନା, ତମରଟା ହେ ନା। ହଁ, ଦେଖ, ତମର ଟୁକେଲ ପିଆଲ ଗଡା ଚଗି ଯାଇছি, ଦେଖ। ଚଗୋ ବା, ଚଗୋ ବା। ଚଗୋ ବା। ଏ, ଉତର ରେ। ମାଚିସ୍ ମାରି ଦିଅ। ବାହ, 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 ବାହ। ଉତର, ଉତର। ହେ ଦେଖ, ହେ ଦେଖ, ନଡ଼ିଆ ଅଛି। ଏ କେନ୍ତା ନଡ଼ିଆ? ଉଡଲାଟା। ଶୁଖଲାଟା। ଉତର। ହେ ଦେଖ, ହେ ଦେଖ, ଟମି ବି ଚଗୁଛେ, ଭାଗିଆ, ଜଲଦି। ମଲକି ଯା, ମଲକି ଯା, ନାଇଁ, ମଲକି ଯା। ନାଇଁ ବେଟା। ନାଇଁ ବେଲେ କେନ୍ ମଲକି ଯା। ହଁ, ଏମିତି କରେ। ଥଉନା, ଥଉନା, ଥଉନା। ଟମି। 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 କେନା ଗଲା ହୋ? ଟମି! ଟମି! ଯେନ୍ ଲଗେ ବି ଥିଲେ ଆସ୍ବା। ଟମି! ମୁଇଁ ଯାଉଛେଁ। ମୁଇଁ ଯାଉଛେଁ। ଆରେ! ଏ ଟମି! ଇଆଡ଼େ। ଦେଖିଲ? ତୁଇ ଖା ନା, ତୁଇ ଖା, ତୋକେ ନାଇଁ ନଉ, ଯା। ଯା ଭାଗ, ଯା, ଯା ଭାଗ, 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 ଭାଗ। ଚାଲ୍ ବସ୍ ଯା। ଯା ବସବୁ ଯା। ଚାଲ୍, ଚାଲ୍। ଚାଲ୍, ଚାଲ୍। ହେ ଲକେ ବସାମା ନା, ହେ ଲକେ। ଆ, ଆ, ଛାଡ଼ି ହେସୁ ପରେ, ଛାଡ଼ି ହେସୁ ପରେ ତୁଇ। ହଁ, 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 ଚାଲ୍। ଚାଲ୍, ଗାଡ଼ିକେ ଚାଲ୍। ଆ, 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 ବସିଆ। ଆ, ବସିଆ। ଆଜି କିନି ଦେବ୍ ଆର୍ ମୋର୍ ଭ୍ଲଗ୍ ଭିଡିଓ ବନାବାର୍ କେନ୍ତା ଲାଗଲା କହେବେ ମତେ। ଆର୍ ଇନ କିନି ରନ୍ଧା ରୁନ୍ଧି କରୁଥିଲେ ଦେବ୍, ତ ତାକର୍ ସେମାନେ ରାନ୍ଧୁଛନ୍। ମୁଇଁ ବି ରାନ୍ଧଲି ବୋଲେ ତ ମୁଇଁ ଭାତ୍ ବସାଲି, ତ ସେମାନେ ତୁନ୍ ବସଉଛନ୍ ଆର୍ ଦୁଇ ଲୋକ୍ ମିଶିକରି କାମ୍ କରି ଦଉଛୁଁ। କେନ୍ଥିର୍ ଲାଗି କି ଆଏଜ୍ ସିନାପାଲି ଆମେ ଦୁଇ ଲୋକ୍ ହି ଯାଇଥିନୁ, ଦୁଇ ଲୋକ୍ ହି ହାରି ଥକି କରି ଆସ୍ନୁ, ଦୁଇ ଲୋକ୍ ହି ଖେତ୍କେ ଗନୁ। ତାପରେ ଦେବ୍ ତ ରିଲାକ୍ସ କରବାର୍ ଲାଗି ଟିକେ ତାସ୍ ବି ଖେଲି ପଲାଲେ, ଲେକିନ୍ ମୁଇଁ ଘରର୍ ସବୁ କାମ୍ କନି, ଯେନ୍ତା କି ଦୁଆର୍ ଘର୍ ବନ୍ଧା ବନ୍ଧି, ଖୁରିନା, ମଞ୍ଜା ଘସା, ଇ ସବୁ କାମ୍ ଟା ମୁଇଁ ନିପଟେ ପକାନି ସବୁ ଜିନିଷ୍। ଆର୍ ତାର୍ପରେ ଇଟା ମୁଇଁ ରାହେଲ୍ ସିଝଉଛେଁ ଆର୍ ଭାତ୍ ବସେଇ ଦେଇଛେଁ। କାଲିର ଭାତ୍ ଅଛେ, ସେଟାକେ ଫିକି ଦେବାର୍ ପଡ଼ବା, କିଛି କାମ୍ର ଆର୍ ନାଇଁ ନା, ସେଟା ସାଇଡ୍ କରିଦେନି ସେଟାକେ। ତାର୍ପରେ କିନି ସେନ ମୁଇଁ ରାହେଲ୍କେ ସିଝେଇ ଦଉଛେଁ। ଆର୍ ଇଆଡ଼କେ ଇଟା ମସଲା ସେମାନେ କଷୁଥିଲେ, ତ ତମେ ଯ ପଲ, ତମର୍ ହାତେ କିଛି ନାଇଁ ହୁଏ, ମୁଇଁ ରାନ୍ଧି ପକାମି ନା ବେନି। ଆର୍ ରାନ୍ଧା ବଢ଼ାକେ କାହାକେ ବୋଝ ଲାଗ୍ସି କେଁ କହ? ଇଟା ତ ଆମର୍ କାମ୍ ଏ, ଯେନ୍ତା ପିଲାମାନେ ନଙ୍ଗଲ୍ ଜୁତବାଟା ତାକର୍ କାମ୍ ଏ, ଯେନ୍ତା କି ସବକର୍ କାମ୍ ସବକେ ବଟା ହେଇଛେ ହେନ୍ତା। ଆରୁ ରନ୍ଧା ବଢ଼ାଟା ଆମର୍ ଟୁକି ଲୋକର୍ କାମ୍, ତ ଆମେ ହିଁ କରବାର୍ ଲାଗି ପଡ଼ବା। ତାପରେ ଜିରା ଧନିଆକେ କିନି ଡବା ଗୁଟେରେ ମୁଇଁ ବାହାର୍ କରି ଦଉଛେଁ। ଜିରା ଧନିଆ ଆନବାଟା 2-3 ଦିନ୍ ହେଲାନା, ଲେକିନ୍ ମୁଇଁ ବାହାର୍ ନାଇଁ କରିଥିଲି, ତ ହେଥିର୍ ଲାଗି ଭାବଲି ଆଜ୍ ବାହାର୍ କରିଦେସି, ଡବା ଗୁଟେରେ ରଖିଦେମି ବୋଲିକରି। ତ ଆଜିର୍ ଭ୍ଲଗ୍ ଭିଡିଓଟା କେନ୍ତା ଲାଗଲା କହେବେ। ଆରୁ ମୁଇଁ ବେଶୀ କିଛି ଭଏସ୍ ଓଭର୍ ନାଇଁ ଦିନ ନା, ଯାହା ଟିକେ ରଚିଥିଲା ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ତ ଚାଲ ଫେର୍ କହେବେ ମତେ। ଫ୍ରୁଟ୍ସ ଖାଇବାଟା ପରେ କିନି ସ୍କିନ୍ ଲାଗି ବହୁତ ଭଲ୍। ଆମର୍ ମୁଣ୍ଡ ବାଲ୍ ପାଚି ପୁଚା ଗଲା କରି ରଙ୍ଗ ନାଇଁ କେଁ। ଫ୍ରୁଟ୍ସ ଖାଇବାଟା ପରେ ଦେହର୍ ଲାଗି, ସ୍କିନ୍ ଲାଗି, ମୁହଁ ଲାଗି ବହୁତ ଭଲ୍ ପରେ, ହେଥିର୍ ଲାଗି ଖାଇବାର୍ କଥା। ଚାଲିଛେ ଇନ ରନ୍ଧା ବଢ଼ା। ଲାଇଫରେ ଆସିଲା ପରେ। ତମର ଇଂଲିଶର ତ ଏସି କି ତେସି? ମା ବୁଆ କରିଦଉଛ। ଏସି କି ତେସି? ହଁ, ମୁଇଁ ମୋର୍ ନାଁ କେ ଏଜ୍ ଯେନ୍ ବତର ନାଁ ଲେଖିଛନ୍। ତମେ କେନ୍ତା ଲେଖିଥିଲ, ମୁଇଁ ହେନ୍ତି ଲେଖିଦେଇଛି। ଯା। जो होगा देखा जाएगा। ନା ଗୁଟେ ସି 12 ବରଷ ହେଲା। 12 ବରଷ ତୋର ଲୋକର ବନବାସ ସରିଯାଉଛି। ଫଟା ଖାତା ଜାନା ଖାଲି। ବିହା କାର୍ଡ ଗୁଟେ ତୁମେ ଲେଖିଦିଅ, ଲେଖବାର ତ ଅଛି ନା। କେଁ ହେଲା? ଶିଖଲା ବାଲା। ଛି ହୋ। ଶିଖଲା କାଏଁ? ହଏ। ତ ବାଦା ଯୁଦ୍ଧ ଲଢ଼ିଛନ୍। KAPILRAN ଲେଖିକରି। ଧର, ଦୁଇଟା ଖାଇଦିଅ। ମନ୍ ନାଇଁ ଲାଗ୍ବା। ଟାବଲେଟ୍ ଘିନି ଆନିଥ, ସିନାପାଲି ତ ଯାଇଥିଲ। 2 ଦିନ ଚାରିଟା ଟାବଲେଟ୍ ଘିନି ଆନିଥ, ଛାଡ଼ି ଯାଇତା। ସିନାପାଲିଟା ଭଲଟା ଦେସି। ବନ୍ଦ କରିଥିଲା ନା ଖେଜି। ଯେତେବେଲେ ଫଟୋ ଘିଚି ହେଇଗଲ। ହଁ, ଫିର୍ ଆଇଲେ ମୁଇଁ ନାଇଁ ବିଲ୍ ନା। ତମେ ପଛଟା ପଛେ ଥିସ ଯେତେ, ହେଥିଲେ ଇ ଦୁଃଖ ପେସ। ପଛରେ। ଜଲଦି ସରବାରି ପଳେଇ ଆସମ ବେଲି ମୁଇଁ। ଇ ଲୋକ୍ ଯିବାର୍ କଥା କାମ୍ କବାର୍ କରି, ଯେ ବ୍ୟାଙ୍କ, ହସ୍ପିଟାଲ ଗଲେ କେତେ କାମ୍ ହେସି ଆର୍ କେତେଟା କାମ୍ କରବାର୍ ପଡ଼ସି ଆର୍ କେତେ ଜଲଦି ସରସି ଯେ। ପଛେ ପଛେ କେନ? ପଛେ ବୋଲିଥିଲା ତ ଆମେ ଆଜ୍ କେତେ ସୁଖେ ଥିତୁ। Good night. Good night. କେଇଟା ଗୋଟେ ବାହାରିଛେ ଦେଖ ରେ, ଆଇବ। Bye bye bye.